ଦେଖୁନ୍ ଗାଇସ୍, ଦିନର 1 ବାଜବାର ଲାଗି 10 ମିନିଟ୍ ଅଛି। ମାନେ 3 ଦିନ ହେଲା ଏତେ ବର୍ଷା ହଉଛେ, ଏଇଟା ପାଏନ୍ ଭିତରକେ ପଶି ଆସଲାନ। କାଣା କର୍ମୁ ବୁଝି ନାଇଁ ପାରବାର ପୁରା। ହବା କି ଜାନେ। ଦେଖ, ପାଣି ଲେଭେଲ ପୁରା ବଢ଼ି ବଢ଼ି ଚାଲିଛେ, କମବାର ନାଁ ନେଇ। ଇଆଡ଼େ ତ ସ୍କୁଟି ଆଣି ପକାଲୁନ, ଇଆଡ଼େ ଥିଲା ଆମର ପାର୍କିଂରେ ଯେ ସବୁ ଉପରେ ରଖିଦେଇଛେଁ। ବାକି ଭିତରଟା କେନ୍ତା କରମି ବୁଝି ନାଇଁ ପାରବାର। ପାନିର ଲେଭେଲ ବଢ଼ି ବଢ଼ି ଚାଲିଛେ, କମବାର ନାଁ ନେଇ। ସବୁଆଡ଼େ ପୁରା ସବୁଆଡ଼େ ପାନି ଭରି ଗଲାନ। ଏମାନଙ୍କର ବି ଭରି ହେଇଛି ପୁରା। ଘର୍ ଭିତରକେ ପାଏନ୍ ପଶବା ଆଉ 2 ଇଞ୍ଚ ହେଲେ। ସବୁଆଡ଼େ ଭରି ଗଲାନ। ଆମେ ଏଇଟା ପୁରା ସୋଫା ଫୋଫା ସବୁ ଉପରେ ରଖିଦେଲୁ, ଫ୍ରିଜକେ ବି ଉପରେ ରଖିଦେଇଛୁ, ସବୁ ଉପରେ ରଖିଦେଇଛୁ। ଦେଖୁନ୍ ଗାଇସ୍, କିଚେନରେ ପାନି ପଶଲା, ସବୁ ସାମାନ ଉପରେ ରଖିଦେଇଛୁ। ଦେଖୁନ୍, ପାଏନ୍ ପଶି ସାରଲାନ। ଏଟା ପାଏନ୍ ପୁରା ବେଡରୁମରେ ପୁରା ଭର୍ତ୍ତି ହେଇଗଲାନ। ଟାଇମ୍ ଦେଖ, 5 ବାଜବା, ହେଥିର୍ ଭିତରେ ପୁରା ପାନି ଘର ସାରା ହେଇଗଲାନ। ପୁରା ଘର ସାରା ପାନି ହେଇଯାଇଛେ। ହଁ, କିଚେନ୍ ଆଡ଼େ ବି ପୁରା ପାନି। ନେଇ ଆ ବାବୁ ତଲକେ। ପୁରା ବେଡରୁମରେ ବି ପାନି ଭରି ହେଇଛି ପୁରା, ସ୍ମେଲ୍ ବି ହଉଛି।